Guys, good morning, welcome to my new vlog. ତ ସକାଲ ହେଇଗଲାନ, ଦେଖି ପାରୁଥିବ ବାହାରେ କେତେ ଖରା ହେଇଗଲାନ। ତ ମୁଇଁ ଇ ଭିଡିଓ ଥି ଦେଖାବାର୍ ଲାଗି ଯାଉଛେଁ କି ମୋର୍ ଡେଲି ଲାଇଫ୍ରେ ମୁଇଁ କାଣା କାଣା କରସିଁ। ତ ଭିଡିଓକେ ଲାଷ୍ଟ ଯାକର୍ ଦେଖ। ବିକାଶ ଏନେ ଶୁଇଛେ ନ। ଉଠବେ? ତ ଗାଇସ୍, ଇନେ ନ ଆମେ ଶୁଇସୁଁ। ଇଥିକା ବିଜୟ ଆଉ ବିକାଶ ଶୁଇସନ୍। ଆଉ ଇଥିକା ମୁଇଁ ଶୁଇସିଁ, ଦେଖି ପାରୁଥିବ, ଇଥିକା ମୁଇଁ ଶୁଇସିଁ। ଇଟା ଆମର୍ ରୁମ୍ ଏ, ଏନେ ଟିଭି ଅଛେ, ଏନେ ଟିଭି ଅଛେ। ଆଉ ଆମର୍ ବାଇକ୍ ଗୁରା ବି ଇନେ ରହେସି। ଇଟା ଗୁଟେ, ଇଟା ଗୁଟେ। ତ ଆମର୍ ଦୁଇଟା ବାଇକ୍ ଅଛେ। ତ ମୁଇଁ ଏଖେନ୍ କିଛିଟା ନର୍ମାଲ୍ ଏକ୍ସରସାଇଜ୍ କରବି, ତ ଭିଡିଓକେ ଦେଖୁଥାଆ। ତ ବହୁତ ହେଇଗଲା ଏକ୍ସରସାଇଜ୍। ତ ଏଖେନ୍ ମୁଇଁ କାଠି କରବି। ମନେ ବ୍ରସ୍ ଅଛେ, ବଟ୍ କାଠି ମତେ ଭଲ୍ ଲାଗ୍ସି। ଦଦା ଗୁରା ଗାଧୁଛନ୍। ମୁଇଁ ଫିର୍ ଗାଧବି, କାଠି କରି ସାରଲେ। କାହିଁ ଯିବା, କାହିଁ ଯିବୁ ନା ବୋ? ନାଇଁ ଯା କହୁଛେ। ତ ଗାଇସ୍, ମୁଇଁ କିଛି ଟାଇମ୍ କାଠି କରଲି। ମତେ କାଠି କରବାର୍ ଲାଗି 5-6 ମିନିଟ୍ ଲାଗିଯିସି। ତ ହେତ୍କି ଭିଡିଓ ତ ମୁଇଁ ଦେଖେଇ ନି ପାରେ, ଭିଡିଓଟା ନାହେଲେ ବହୁତ ଲମ୍ବା ହେଇଯିବା। ଆମର୍ ବାଇକ୍ ତ କିଛି ନି ଜଗେ, ପୁରା ପଡ଼ିଆଟେ। ହେଠି ବନ୍ ଅଛେ ଆମର୍, ଏଇନେ ଆମର୍ କାଠ ସବୁ ରଖିଛୁଁ। ହେଠି ଜଙ୍ଗଲ ଅଛେ। ମୁଇଁ ତମକେ ମାନକେ କେବେ ବୁଲେ କାଜେ ନେବି। ଆ, ଆ। ଗାଇସ୍, ଦେଖି ପାରୁଥିବ, ଏଟା ଆମର୍ ଟାଇଗର ଆଏ। ଟାଇଗର, ଆ, ଆ। ବହୁତ ପତ୍କି ବୁଲସି ଇଟା। ତ ଗାଇସ୍, ସେନେ ପାଏନ୍ ପିଉଛେ ଟାପନେ। ତ ଇ ଆମର୍ ଘର୍ କେ କାହାକେ ଢୁକି ନି ଦିଆ, ଦୁସରା ଲୋକ୍ କେ। ପହେଲା ଆମେ ଜାନମୁ, ତାର୍ ବାଦ୍ ପଛେ ଢୁକି ଦେବା ହେଲେ ଢୁକି ଦେବା, ନାଇଁ ତ ଭୁକୁଥିସି ନ। ଲେକିନ୍ ନି ଚାବେ, ସିମ୍ପଲ୍ ଟେ। ଏମା ଏନ୍ତା ଗରମ ଲାଗ୍ବା ଦିନ ଗୁଟେ ରାତ୍ ଗୁଟେ, ନାଇଁ ତ ମରିଯିବା। ତ ମୋର୍ ବହୁ କେ ଗରମ ଲାଗୁଛେ ପରେ। କେଡ଼େ ଖୋଖଲୋ ହେଇଯାଇଛେ ପେଟ୍ଟା। ଗୁଟେ ଆଉ ଖଣ୍ଡେ ପିଠା ଖାଇଲା ଆଉ। ଆ ବସ୍ ଏଖେନ୍। ଚୁପଚାପ ବସ୍। ତ ଏଇ ଆମର୍ କଥା ବି ମାନସି। ବସ୍। ସେଥିର୍ ଲାଗି ତାକେ ଭଲ୍ ଲାଗ୍ସି। ବସ୍, ଏନେ ବସ୍। ବସ୍ ବେ। ଆଉ ନି ନ, ବସ୍। ତ ଗାଇସ୍, ଇନେ ଆମର୍ ବିଲୋ ବି ଅଛେ। ତ ମା ଇଗୁରାକେ ଖାଇକେ ଦଉଥିଲା। ଏଖେନ୍ ଇ ଶୁଇବା ଖାଲି, ଆଉ କିଛି ନି। ତ ଇନେ ମୋର୍ ମା ମୋର୍ ବାପାର୍ ଲାଗି ବି ଖାନା ଆନିଦେଲା, ତାକେ ବି ଦେଇଦେଲା, ସବକେ ଦେଲା। ମୁଇଁ ବି ଖାଉଛେଁ ଇନେ, ପିଠା ଦୁଇଟା ଖାଇଲି। ତ ମୁଇଁ ଚାହା ନି ପିଆଁ କହେଲି। ମୋର୍ ମା ମୋର୍ ବାପା କାହିଁ ଗୁଟେ ଯାଇଥିଲେ, ଆମର୍ ଲାଗି ଗୁପଚୁପ୍ ଆନିଦେଲେ। କେତେଟା ଅଛେ ବିଜୟ? ଗନ୍। ତ ଗାଇସ୍, ଇଟା ମୋର୍ ମା ଆଉ ମୋର୍ ବାପା ଇଟା ଗୁପଚୁପ୍ ଆନି ଦେଇଛନ୍ ଆମର୍ ଲାଗି। ତ ବିଜୟ ବନଉଛେ। ମୁଇଁ ବନଉଛେଁ। ଏ ମା, ବନାବ ଏନେ। ବନା କଲେ କଣ? ଏ ମା। ତ ଆମର୍ ଗୁପଚୁପ୍ ଥି ସବୁ ମସଲା ଭରିଆ ସରିଗଲା। ତ ମୁଇଁ ମୋର୍ ମା ନେ ନଉଛେଁ, ଭାଗ୍ କରିଦେବା ହମକେ ସବକେ। ତ ମୋର୍ ମା ପ୍ଲେଟ୍ ଆନିକି ଗଲା। ତିନିଟା ଚାରିଟା ଲେଖା ଭାଗ୍ କରଲା ଆଉ ମତେ ମୋରଟା ଦେଲା। ତ ମୁଇଁ ଇଟା ଖାଉଛେଁ ଗୁପଚୁପ୍। ମୁଇଁ ନି ଖାଏବାର୍, ସଭେ ଖାଉଛୁଁ। ଖାଲି ମୋର୍ ବାପା ନି ଖାଏଲା। ମୋର୍ ବାପା ହେନ୍ତା ବାହାରର୍ ଖାନା ଗୁରାକେ ଟିକେ ପସନ୍ଦ ନି କରେ। ତାପନେ ଶାଗ୍ ସବଜି ଏଥି ବେଶୀ ଖାଏସି ଖାଲି ସେ। ତ ଆଜିର୍ ଭିଡିଓ ଏତ୍କି। ଭିଡିଓ ପସନ୍ଦ ଆଇଲା ହେଲେ ଭିଡିଓକେ ଲାଇକ୍ କର ଆଉ କମେଣ୍ଟ କର ଆଉ ଚ୍ୟାନେଲ୍ ଥି ଯଦି ନୂଆ ଆଇଛ ବୋଲେ ସବସ୍କ୍ରାଇବ୍ କର। Thanks for watching. Bye.